ରାଧେ ରାଧେ, ଜୟ ଶ୍ରୀକୃଷ୍ଣ, ସର୍ବମଙ୍ଗଳମୟ ହରି, ଭଗବାନ ସମସ୍ତଙ୍କର ମଙ୍ଗଳ କରୁନ୍, ସମସ୍ତଙ୍କୁ ଭଲକି ରଖୁନ୍। ଆଜି ଦେଖୁନ୍, ବାରି ଆଡ଼ୁ ଇଟା ମୁଇଁ ଆଣିଛେଁ ପାଳଙ୍ଗ ଶାଗ। ପାଳଙ୍ଗ ଶାଗ ଆଣିଥିଲି, ଏ ପନିର ଆଣିଦେଲେ। ମୁଇଁ ପାଳଙ୍ଗ ଶାଗ ରାନ୍ଧ୍ମି ବୋଲିକିରି ହେଟା ଆଣିଥିଲି। ପନିର ଆଣିଦେଲେ ଯେନ୍ତା ପାଳଙ୍ଗ ପନିର କରିଦେସି ବଏଲି। ଆଉ କେନ୍ତା ଷ୍ଟାଇଲ୍ରେ କରୁଛେଁ ଦେଖୁନ୍। ପାଳଙ୍ଗ ପନିର ସମସ୍ତେ ବାଟିକିରି, ସିଝେଇକିରି ବାଟିକି କରସନ୍, ମୁଇଁ ବି କରସି। ମୁଇଁ ଆଜି ସକାଳୁ ଗୁଟେ ଦେଖିଥିଲି ଜଣକର୍ ସାକ୍ଷାତକାରରେ, ଗୁଟେ ଡକ୍ଟରର, ଯେ ସେ କହିଥିଲେ ଆମେ ପନିପରିବାଟାକେ, ଆମେ ଯେନ୍ଟା ଶାଗ କି ପନିପରିବା ଯେନ୍ଟା ଆମେ ବାଟିକି ଯେନ୍ ଅଟାରେ ସାନୁଛୁଁ କିମ୍ବା ଏନ୍ତା ରାନ୍ଧୁଛୁଁ, ଯେନ୍ ଶାଗ ସୁଗିରା, ତାର୍ ଅପେକ୍ଷା କାଟିକିରି ଖାଇଲେ, କାଟିକି ରାନ୍ଧଲେ ବେଶୀ ଆମର୍ ଦେହର ଲାଭ ଅଛେ ବୋଲିକିରି। ବୋଇଲେ ମୁଇଁ ଚିନ୍ତା କଲି ଆଉ ଏନ୍ତାକି ରାନ୍ଧି ଦେଖ୍ସି ବୋଇଲି, ଆଉ ଏଟା ଏନ୍ତାକି ରାନ୍ଧଲି। ଆଉ ମସଲା ନାଇଁ ବାଟି, ଖାଲି ପିଆଜ ହେଟା ସନ୍ଥୁଳି ଦେଲି, ଆଉ କଞ୍ଚା ମିର୍ଚା, ପାତଲ୍ଘଣ୍ଟା ସବୁକେ ଏନ୍ତା କାଟିଛେଁ। ଆଉ ପାଳଙ୍ଗ ଶାଗ ବି ଶାଗ ଯେନ୍ତା ରାନ୍ଧସନ୍ ହେନ୍ତା ହି କାଟିଛେଁ। ଦେଖୁନ୍, ପିଆଜ ଟିକେ ଅଧିକା ଦେଇଛେଁ, ଟିକେ ଭାଜି ହେଇଗଲା ଯେନ୍ତା, ତାପରେ ସାଙ୍ଗେ ସାଙ୍ଗେ କଞ୍ଚା ପାତଲ୍ଘଣ୍ଟାକେ ହେଟା ଦେଇଦେଲି। କଞ୍ଚା ମିର୍ଚା ବି ଲମ୍ବା ଲମ୍ବା କାଟିଛେଁ, ବେଶୀ ରାଗ ନାଇଁନ କଞ୍ଚା ମିର୍ଚାଟା। ଆଉ ଅଦା ଲେସୁନ୍ କିଛି ବଟା ବଟି ନାଇଁ କରି, ହେଟା ହଲ୍ଦି ଦେଇଦେଲି, ଆଉ ମିର୍ଚାକେ ଦେଖୁନ୍ ଦେଇଦେଲି। ପୁରା ସିମ୍ପଲ୍, ଯେନ୍ତା ରାନ୍ଧସନ୍ ହେନ୍ତା ରାନ୍ଧିଛେଁ, କିଛି ଇଏ ନାଇଁ, କିନ୍ତୁ ଭଲ୍ ଲାଗୁଥିଲା। ନୁନ୍ଟା ଦେଇଦେଲି ଆଉ ଢାପିଦେଲି, କାଏଁକି ଟିକେ ବିଲି ଯିବା ବୋଲିକିରି। ଟିକେ 5 ମିନିଟ୍ ପରେ ହେଟା ଦେଖୁନ୍, ହେଟା ବିଲି ଗଲା। ତାପରେ ଏଇଛେନ୍ ହେଟା ମସଲା ଗୁଣ୍ଡ ଚାମଚେ ଦଉଛେଁ। ମୁଇଁ ଘରେ ଯେନ୍ ମସଲା ଗୁଣ୍ଡଟା କରସି, ହେଇଟା ହିଁ ମୁଇଁ ରାନ୍ଧସି। ମୁଇଁ ଅଧିକା କିଛି ଘିନା ବିକା ନାଇଁ କରେ, ହେଇଟାରେ ସବୁ ଦେସି। ତାପରେ ଏଇଟା ଟିକେ ସନ୍ଥୁଳି ଦେଲି 5 ମିନିଟ୍ ବାକି ହେଟାକେ। ତାପରେ ଏଇଟାକେ ଶାଗକେ ଦେଇ ଦଉଛେଁ। କସ୍ତୁରୀ ମେଥି ଟିକେ ଏଟା ରଖିଛି ଦେଖୁନ୍। ତାପରେ ଏଇଟା ପାଳଙ୍ଗ ଦେଇଦେଲି, ପାଳଙ୍ଗ ଟିକେ ଉଲ୍ଟେ ପୁଲ୍ଟେ ଦେଲି କି ତାପରେ ପନିରଟା ଦେଇଦେଲି। ପନିର ବି ସେ ପାତଲ୍ଘଣ୍ଟା ପନିର ସବୁ ସାଙ୍ଗେ ମିଶବା ବୋଲିକି ଦେଇଦେଲି, ଟେଷ୍ଟଟା ପନିରରେ ବି ଆସ୍ବା ବୋଲିକିରି ସବୁ ଦେଇଦେଲି। ଆଉ ଏଇଟା ଗୋଟେ ଢାପିଦେଲି, 5 ମିନିଟ୍ ଢାପିଦେଲି, ସିମ୍ କରିକି ଢାପଲି। ତାପରେ ଟିକେ ଏଇଟା ହାଇ କରିଦେଲି, ପାଣି ବେଶୀ ବାହାରି ପଡ଼ବା କାଏଁ ବୋଲିକିରି। ଦେଖୁନ୍, ଟିକେ ଟିକେ ପାଣି ବାହାରି ପଡ଼ିଛି। ତାପରେ 5 ମିନିଟ୍ କେତେ ଗଲା ଏନ୍ତା, ଏଇଟା ପୁରା ସିଝିଗଲା ଶାଗଟା। ପୁରା ବେଶୀ ନାଇଁ ସିଝେଇ ଦେମି, କାଇଁ ବୋଇଲେ ହାଣ୍ଡିଟା ନା, ପୁରା ସିଝେଇ ଦେମି ହେଲେ ପୁରା ଏଇଟା ବନ୍ଦ କଲେ ବି ହାଣ୍ଡି ଭିତରେ, ମାଟି ହାଣ୍ଡି ରାନ୍ଧୁଛ ଯଦି ଟିକେ କଞ୍ଚା ଥିବା ଆଉ ବନ୍ଦ କରବାକେ ପଡ଼୍ସି। କାହିଁ ଲାଗି ବୋଇଲେ ସେ ଭିତରେ ସେ ସିଝି ଯାଏସି ଆଉ ଟିକେ ଢାପି ଦେଇଥିଲେ। ଏଇଟା ହେଇଗଲା, ବନ୍ଦ କରିଦେଲି। ଆଉ ଦେଖୁନ୍ ଏଇଟା, ତାପରେ ଏଇଟା ଥାଳିଆରେ ବାହାର, ପୁରା 15-20 ମିନିଟ୍ ଗଲା, ତାପରେ ଏଇଟା ବାହାର କରିଛି। କେନ୍ତା ଲାଗଲା କମେଣ୍ଟ କରବେ, ରଖୁଛି।